ଦୁତି କର ନେଇ ନିଜ ପୁର ମୁଖର ଲୋ ମୁଖର ଲୋ ମୁଖର। ଏ ଆସନ ଦେଇ ପୋଛିଲେ ଲୋ ମୁଖର। ଆଗୋ ମାମୁ, ବା ଖଟ୍ ପିରା ଦେଇକିରି ବସାଲେନ, ଚାହା ଚୁହି ଟିକେ ନାଇଁ ଦିଅନ କାଁ ବୋଲୁଛେଁ। କାଁ ବୋଇଲ? ଖଟ୍ ପିରା ଦେଇକିରି ବସାଲେନ, ଚାହା ଚୁହି ଟିକେ ଦେବେ କି ନାଇଁ ବୋଲୁଛେଁ। ଦେବେ ଗୋ। ଦେବେ? ମକର ଲୋ। ବକୁଲି ଲୋ। ଏ ଉଲଗିଟେ ହଉଛେ ଲୋ। ଏ, ଭଲେ ଥ, ଭଲସେ ଥ। ଆର୍ ସବୁଦିନ ଧାଙ୍ଗରି ବାଗିର ଛନକି ଛନକି ଉଧୁଲି ଉଧୁଲି ମୋର୍ ସାଙ୍ଗେ ନାଚୁଥ। ହାୟ ଲୋ। ଯେ ମକର। ଏ, କାଲେ ନାଇଁ କି ଯୁଗେ ନାଇଁ, ଏତ୍କି ନିଶା ରାତି କେନ୍ତା କରି ଆଜି ଆମର୍ ଦୁଆରେ ବୁଲୁଛେ? ମାମା, ଏତ୍କି ନିଶା ରାତି କେନ୍ତା କରି ବୁଲୁଛନ୍ ଦେଖ ତ ଯେ। ଏ ମା, ଯେଉଁଥିରେ ଟେରେନ୍ ଫେନ୍ ଏ ମକର, ଫଗୁନର ପୁନି ରାତି, ଏ ହୁରହୁରିଆ ଧୁକାର ଦୁତିକା। ଏ ମାମୁ, ଫଗୁନ ମାସ ଯାଇକି ଇଟା ଚୈତ ମାସର ହୁରହୁରିଆ ଧୁକା। ହେନ୍ତା ନା? ଫଗୁନର ପୁନି ରାତି, ଏ ହୁରହୁରିଆ ଧୁକାର ଦୁତିକା। ହେ ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ସତେ। ହେ ମକର ଲୋ, ତମେ ଆମର ଟିକେ ଦିନର, ରୁଚି ଦିନର, ହେ ତୁପେ ଦିନର ସଖା। ହେନ୍ତା କାଁ? ହେ ମକର, ଫଗୁନର ପୁନି ରାତି ହୁରହୁରିଆ ଧୁକାର ଦୁତିକା। ଫଗୁନର ପୁନି ରାତି ହୁରହୁରିଆ ଧୁକାର ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନର, ହେ ରୁଚି ଦିନର, ହେ ତୁପେ ଦିନର ସଖା। ଏ ମକର। ଆର୍ ସରଗି ଫୁଲର ବାସ୍ନା ତନ ତନେ ପଡୁଛେ କାନ, ମକର ତନେ ପଡୁଛେ କାନ। ପୂର୍ବ କାଲିଆ ଝଲିଆ ଗଠିଆ ପିନ୍ଧିଛେ ପଗଲା ମାଲ। ଏ ସରଗି ଫୁଲର ବାସ୍ନା ତନ ତନେ ପଡୁଛେ କାନ, ମକର ତନେ ପଡୁଛେ କାନ। ପୂର୍ବ କାଲିଆ ଝଲିଆ ଗଠିଆ ପିନ୍ଧିଛେ ପଗଲା ମାଲ। ଆର୍ ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସତେ। ତୁମେ ମୋର୍ ଟିକେ ଦିନର, ଏ ମିଛେ ଦିନର, ଏ ତୁପେ ଦିନର ସଖା। ମାମୁ ଗୋ, ବନେ ଦିନ ପରେ ଦେଖିକରି ମୋର୍ ମକରକୁ ମୋର୍ ଛାତି ପୁରା ମାମୁ, ଟିକେ ଥୁକି ଦେବି। ହେନ୍ତା ନି ଗୋ, ହେତେ ଦିନୁ ସାଙ୍ଗ ସାଥି ହେଇଯାଉ। ଏ ମକର, କଥା ଗୁଟେ କହିଥିମା ବୋଲୁଛେ। କାଇଁ କଥା କହିବ? ଏ, ତମେ ମତେ ହେତୁଥିଲ କି ନାଇଁ? ଏ, ମୁଇଁ କେତେ ହେତୁଥିଲି ଭାଇ। ହେତୁଥିଲ, ଥିଲ, ଥିଲ, ଏତ୍କି ନିଶା ରାତି କେନ୍ତା କରି ଆଜି ଉଡୁଛେ? ଆଗୋ। ଥରେ ଅଜା ଛାଡ଼ିକରି ମୁଇଁ ଦୁଇ ଦୁଇ ଥର ଆକ୍ସିଡେଣ୍ଟ ହେଇଥିଲି। ଦୁଇ ଥର। ଥରେ ହେଲା ମତେ ଦେଖି ଆଇଥିଲି। ଜୀବନ ବଚିଛେ ବଡ଼ କର। ଆଗୋ ମାମୁ, 3 ବର୍ଷ ହେଲାନ, ଇମାନେ ଯାଇକିରି ତାକର ଶାଶ ଘରେ ଯେନ୍ତା ରହିଗଲେ, ତାକର ନନ୍ଦ ସାଙ୍ଗେ ଯେନ୍ତା ସାଙ୍ଗ ହେଇଗଲେ। ଏଡ଼େ ଏଡ଼େ ବଗଲେ, ଏଡ଼େ ବଗଲେ ଘୁଷୁରାଇ ବସଲେ, ଘୁଷୁରାଇ ବସଲେ, ଆର୍ ଇ ମକରକେ ଭୁଲି ଗଲେ ପୁରା। ମୁଇଁ ମନେ କରିକି ଆଇଛି ଦେଖ ତ। ଆର୍ ମକର ବଲି କହେତି ହେଲେ ଡର ଲାଗୁଛେ, ହେ ସଜନୀ ଡର ଲାଗୁଛେ। ହେ ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ। ଛୁଆ ଦିନର ହେ ଛୁଆ ବେଲର କଥା ପଦେ ଆଜି ମନେ ପଡୁଛେ। ଏ ମାମା। ଇ ଛୁଆ ବେଲର କଥାଟେ ସୋର କରିଛନ୍ ମୋର୍ ମକର। ଆହା। ହେଟା ତ ନିଦାନଟା ରେ ମା। ଏ ମକର। ଆର୍ ମକର ବଲି କହତେ ହେଲେ ଡର ଲାଗୁଛେ ସଜନୀ, ଡର ଲାଗୁଛେ। ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ, ପିଲା ଦିନର କଥା ପଦେ ଆଜି ମନେ ପଡୁଛେ। ଏ ମକର, କାଁ ସୋର ଲାଗୁଛେ ଜାନିଛ? କାଁ ସୋର କରୁଛେ? ଯେତେବେଲକେ ଡିଣ୍ଡା ଡିଣ୍ଡା ହେଇଥିଲା, ହେ ଯମୁନା କୂଲକେ ଗାଧି ଗଲା ବେଲକେ କେନ୍ତା ବାଲି ଘର କରି କରି ହେନେ ବିହା ହଉଥିନ। ଓଏ, କେନ୍ତା କରୁଥିଲା ଜାନିଛ? କେନ୍ତା କରୁଥିଲା? ଆର୍ ମୁଇଁ ସାଜୁଥିଲି କନିଆ ବେଶ, ତୁମେ ହେଉଥିଲ ଚୁଲି ମକର, ତୁମେ ହେଉଥିଲ ଚୁଲି। ଛୁଆ ଦିନର କାଚି କୁଡ଼ି ଖେଳ କଲନ କାଏଁ ହୋ ଭୁଲି। ଛୁଆ ଦିନର କାଚି କୁଡ଼ି କଥା କଲନ କାଏଁ ହୋ ଭୁଲି। ଆମେ ଯେନ୍ କାଚି କୁଡ଼ି ନାଇଁ ଖେଲୁଥିଲା କାଁ ଛୁଆ ବେଲେ? ହଁ ଗୋ। ସେ ବାଲି ଘର ବନେଇକିରି। ଇମାନେ ସେତେବେଲେ କେନ୍ତା ହେଇଥିଲେ ଜାନିଛ? କେନ୍ତା ହେଇଥିଲେ? ଇମାନେ କନିଆ ସାଜୁଥିଲେ, ଆମେ ବରାତି ଯାଉଥିନା। ବଢ଼ିଆ କରୁଥିଲ। ନା। ଏ, ଆର୍ କେନ୍ତା ଖଣ୍ଡେ ଧନେ କରି ମତେ ଛାଡ଼ି ଦେଇକରି ପଲେଇ ଆସୁଥିଲ। ହଁ, ଆମେ ବରାତି। ଆର୍ ମୁଇଁ ସାଜୁଥିଲି କନିଆ ବେଶ, ତୁମେ ହେଉଥିଲ ଚୁଲି ମକର, ତୁମେ ହେଉଥିଲ ଚୁଲି। ଛୁଆ ଦିନର କାଚି କୁଡ଼ି କଥା କଲନ କାଏଁ ହୋ ଭୁଲି। ଛୁଆ ଦିନର କାଚି କୁଡ଼ି ଖେଳ କଲନ କାଏଁ ହୋ ଭୁଲି। ଆଜିକାଲି ଯେନ୍ ଦିନୁ ଇ ମୋବାଇଲ ଆସଲା ଗୋ ମାମୁ, ଇ ପିଲାମାନେ ତ ଖାଲି ଫ୍ରି ଫାୟାରକେ ଧରିଛନ୍। ଏ ପିଲା, ହେତେବେଲକେ ଆମକେ କେନ୍ତା ଖେଲୁଥିନୁ ଜାନିଛ? ବାଲି ଘର କରି କରି, ଫୁଲାଡ଼ି କରି ନାଇଁ କାଲୁ। ବିହାଘର ଖେଲୁଥିନୁ ଗୋ ମାମୁ। ଆର୍ ଆଜିକାଲି ଆଉ ସେ ଖେଲକେ କିଏ ଖେଲୁଛେ, ମକର କିଏ ଖେଲୁଛେ? ଛୁଆ ଦିନର କଥା ଗୁଟେ ଆଜି ସୁର ଲାଗୁଛେ, ଛୁଆ ଦିନର କଥା ଗୁଟେ ଆଜି ମନେ ପଡୁଛେ। ଏ, ଚା ହେଲାନ, ହେଲାନ, ସେ କଥାକେ ଛାଡ଼ି ଦିଅ। ସତ୍ କରି କୁହ ଭାଇ, କାହିଁ ଆସିଛ ବୋଲୁଛେ? ମାମା, କହେମା। କହେବ? କହିଦିଅ। ସଭେ ଶୁନିଦେବେ ଗୋ ପିଲା। କଲା, କଲା, କହ ଗୋ। ଯେ, ଇଆଡ଼କେ ଟିକେ ଆସ ତ କହେମା। ମାମା, କହେବି? ସିଆଡ଼େ ମୁହଁ କର ପିଲା। ହାଡ଼େ ମୁହଁ କର ଗୋ, ଆମର ଆଡ଼େ ପଛାଡ଼। ଇ ମାଇଝି ମାନଙ୍କର କଥା ନାଇଁ ଶୁନ। ଯେ ମକର ଲୋ। ମକଲି ଲୋ। ଏ କହେବି? ହେ। ରିସ୍ମି ନାଇଁ ହେବ? ନାଇଁ ରିସ୍ମି ଗୋ। ଏ, ଏନ୍ତା କାଁ ନେ କାଁ କଥା କହେବ ଯେ ଏତେ ଡରୁଛ ବୋଲୁଛେଁ। ଏ ମକର, ଏ ମକର ମାନକେ କି ରିସ୍ମି ହେଲା ଲୋ? ଏ, ତମର ମନକେ, ତମର ଦିଲକେ ଖୁଲି ଖୁଲି କହ। ଖୁଲି ଖୁଲି? ହଁ, ଖୁଲ ତ ଟିକେ। ଖୁଲ ଗୋ, ଖୁଲି କରି ବୋଲିଛ। ଯେ ମକର ଲୋ, ହଗ ଦୁତିକା ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କର ବଲିଛି ମନ ଲୋ, ସେ ତ ପୁରୁଷର ସାର। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ରାଧିକେ। ମକର ପୂର୍ବ ଭାଗ୍ୟ ଥିଲା ତୋର ରାଧିକେ। ଇମା ରାଧିକା ବଇଲେ ମାଇକି ହେଲୁ, ସଜନୀଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ବାବୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପାଇଲ ଯା ଯେ ଆରେ ବିଟପି ଦୁଚାରି। ନ ଜାଣି କାଳିଆ କହିଥିବେ ଅବା, ନ ଜାଣି ସେ ପିଲା ମୋର କହିଥିବେ ଅବା, ସଜନୀ ଲୋ। ହେ ତୁଇ ତ ମନେ ନାଇଁ କରୁ ବିଚାର। ମାମୁଁ ଗୋ, ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛେ, ନିଶ୍ଚୟ କେନ ଭଲ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେ। ଆର୍ ସିଧା ବାରଣ୍ଡାରୁ ନେଇକରି ମୋର୍ ଗଜଦନ୍ତିଆ ପଲଙ୍କରେ ବସଉଛେ। ହେଲେ କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ସେ ନନ୍ଦ ଘରର ଟିକେ ପିଲା, ସେ ସୁରୁ ପିଲା, ହେ ରଜ ପିଲା ପରେ ମତେ ଭଲ ପାଇସନ୍ ଯେ ବହୁତ ଦୂରି ଆଇଛନ୍ କହି। ଏ ମକର, ହେ କଲା କାହ୍ନୁ ତ ମାନ୍ୟରେ ମୋର୍ ଭଞ୍ଜା ହେବେ, ଆର୍ ମୁଇଁ ତାକର୍ ମା ସମାନ ମାଇ ହେମି। ଏ କଥା ଯଦି ଏ ଗାଁ ଲୋକେ ଜାନବେ, ଏ ଗୋପପୁରେ ଜାନଲେ କାଁ ବୋଲବେ? ଦେଖ ରେ, ସେ ରାଧା ଗୁଟେ ଅସତୀଟା, ଗୁଟେ ଦୁଚାରୀଟା। ମାମୁଁ, ଆମେ ତ ମାଇକେ ଭଞ୍ଜା କହିଛେ ବଏଲୁ। ଆଜ୍ ତୁମର ଭଞ୍ଜା କହିଛେ ବୋଲିଛ। ଆର୍ କାଣା ତୁମର ଘଇତା କହିଲେ ବୋଲି ଯେ ମତେ ଏନ୍ତା କରି ତୁମେ ମାରି ଦଉଛ? ଏ ମକର, ଯାହା କହଲ ର କହଲ ର, ଏନ୍ତା କଥା ଭଲ୍ ନୁହେଁସି। ଯେନ୍ ପଟେ ଆସିଛ, ହେ ବାଟେ ବାଟେ ଯ। ମୁଁ କାଁ କଥା କହିଲି ଗୋ ପିଲା ଯେ ଏନ୍ତା କରୁଛନ୍ ମତେ? ତୁମର ଭଞ୍ଜା କହିଛ। ଆର୍ ଚାଲ ଯିମା ବୋଲୁଛେ। ଏ ମା, ମୋରେ କେନ୍ତା ଦେଇଦେଲେ ଯେ, ଦେଇଦେଲେ ଯେ। ଯଦି ମୋର୍ ଭଞ୍ଜା କହିଛ, ହଁ। କାଁ ବୋଲିକରି କହିଛ? ମକର। ଓ କହିଲି। ତୁମର ଭଞ୍ଜା କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? ଡେରି ନାଇଁ, ଡେରି ନାଇଁ ମା। କହିଦିଅ, ଜଲଦି କହିଦିଅ। କହିଦେମି। ମୋର୍ ମାଇକେ କହିଦେବ। ଆର୍ ମତେ ଜର୍ ହଉଛେ। ଆର୍ ଦହି ଟିକେ, ମହି ଟିକେ ଆନିଦେଲେ କିରି ପୁରା ସଢ଼ି ଯାଇତା, ଗରମ। ମା ଗୋ, ମୋର୍ ଭଞ୍ଜାକେ ଜର୍ ହଉଛେ? ହେ। କେତେ ଦିନୁ ଜର୍ ହେଲାନ? ପିଲାକେ ନିଦ୍ ନାଇଁ ଲାଗବା। ହେ। ଭୁକ୍ ନାଇଁ କରବା। ପିଲା ଆର୍ ବସି ଗଲା ନାଇଁ ପାରବା। ଏ ମକର। ହଁ। ଚୁନା ଚୁନି ହେଇଛେ କାଁ ମୋର୍ ଭଞ୍ଜାକେ ବୋଲୁଛେ। ହେନ୍ତା ଲେଖାନ୍ ହେଇଛେ କାଁ ସେ? ଏ, ତମେ ତ ଛୁଆ ଦିନେ ବନେ ସୁସଉଥିଲ। ହଁ। ହେଘା ଯାଇକରି ସୁସେଇ ଦେଇକରି ଆଇଥିଲେ କାଁ ହେଇଥିତା? ଯେତେ ଝଟା ପତର ଦେଲି ନ ଗଲା ନାଇଁ ହେବା। ଏତେ ହକରିଆନ କାଁ ଗୋ ପିଲା? କିଏ ସୁସେଇ ଦେବ? ନାଇଁ ହେବା। ଖାଲି ମୋର୍ ମାଇ, ମୋର୍ ମାଇ, ମୋର୍ ମାଇ ନ ହଉଛନ୍। ବାଗୋ, କୁକୁରା ମାଇ କରି ନେଇକି ଥୁଇ ଦେବ ହେଲା। ହେ। ଏ, ଯା ହେଲା ଲୋ, ହେଲା ଲୋ। ଏନ୍ତା କଥା ଭଲ୍ ନୁହେଁସି। ଏ ଗୋପପୁରେ ଯଦି ଚେତିଥିବେ ବଏଲେ କେତେ ଟପା ଗୁଲି ମାରବେ ନାଇଁ କାଁ ଗୋ ପିଲା। ମୁଇଁ ଆଉ ସକାଳ ପାଇଲେ ମୁହଁ ଦେଖେଇ ପାରମି କାଁ ବୋଲୁଛେ। ମା ଗୋ, କାଁ ବୋଲବେ ଗୋପପୁର ଲୁକେ? ତାକର ଭଞ୍ଜା କହିଛନ୍ ମାଇ ନିକେ ଯେ ହେଥିରେ ମାଇ ଯାଉଛନ୍ ବୋଲି କହେବେ, ଆର୍ କାଁ କହେବେ ଲେ? ମକର ଲୋ। ହେନ୍ତା ହେଲେ ପିଲାକେ କହିଦେବ ଯେ ମୋର କେତେ କାମ ଅଛେ ରେ କାଁ ଗୋ ମାମୁଁ। ଯେନ୍ ଦିନ ଫୁରସତ ହେମି, ହେ ବଜାରକେ ଗଲା ଦିନ କରି ମୋର ଭଞ୍ଜାର ମୁହଁ ଟିକେ ଦେଖି କରି ଆସମି। ସତେ? ମକର ଲୋ। କୋକଲି ଲୋ। ଆରେ ଫୁଲ ବଗିଚାର କଢ଼ି, ହେ ମକର ଫୁଲ ବଗିଚାର କଢ଼ି। ସତେ? ନାଇଁ ବୋଲି ଦେଶ ମୁହଁକେ ମୁଡ଼ି ରେ ଫୁଲ ବଗିଚାର କଢ଼ି। ହେ ମୋର୍ ମକର ଫୁଲ ବଗିଚାର କଢ଼ି। ଛି ମାମୁଁ ଗୋ। ଏ ମାମୁଁ। କାନା ବୋଇଲେ ତ ମୁଇଁ ବିଲକୁଲ ବୁଝି ନାଇଁ ପାରଲି। ପଛେ ପସ୍ତାବ। ଏହେତକା ପିଲା କହିଛନ୍ ଚାଲ ଯିମା। ନା ଗୋ ମାମୁଁ। ହେଲେ ଇ ଜମାନାରେ ଯଦି ନାଇଁ ଏନ୍ଜୟ କରବ କାଣା ବୁଢ଼ୀ ହେଲେ କରବ କାଣା? ସବୁଦିନ ବୁଢ଼ା ଘଇତା କେତେବେଲେ ଯା କରିଥିବ ମାମୁଁ? ବାଛି ବାଛି ଭେଣ୍ଡିଆ ଘଇତା କର ଗୁଟ ଗୁଟ କି। ମୋର୍ ମକର ଏଇଟା ଖାତା ଦେଖିକରି ଘୁସି ଘୁସା କରି ଆଇଛନ୍ କା ବୋଲୁଛେ। ହଁ। ଆରେ ଫୁଲ ବଗିଚାର କଢ଼ି, ଆମର ମକର ଫୁଲ ବଗିଚାର କଢ଼ି। ନାଇଁ ବୋଲି ଦେଶ ମୁହଁକେ ମୁଡ଼ି ରେ ଫୁଲ ବଗିଚାର କଢ଼ି। ଆମର ମକର ଫୁଲ ବଗିଚାର କଢ଼ି। ସେତେ ଦିନ ଖାଉଥିମା, ପିଉଥିମା, ମାଖୁଥିମା, ଘଷୁଥିମା, ହେଲେ ଭେଡ଼ିଆ ଭେଡ଼ିଆ ଘଇତା ବାଛି ବାଛି ଘଇତା କର୍ମା। ଆରେ ବୁଢ଼ା ଘଇତା, ଛି, ମକର ଲୋ। ଓକଲି ଲୋ। ଆବା ଦୁଇ ଯାଇ ମଲି ହେନା ଅନ୍ତର। ଆର୍ ଜୀବ ଥିବା ଯାକଲ କର ବ୍ୟବହାର। ନାଇଁ ବୋଲି ଦେତା ମୁହଁକେ ମୁଡ଼ି। ଆର୍ ପଛେ ପସ୍ତାଉଥିବୁ ହେଲେ ତୁଇ ବୁଢ଼ୀ ରେ ଫୁଲ ବଗିଚାର କଢ଼ି, ମୋର୍ ମକର ଫୁଲ ବଗିଚାର କଢ଼ି। ଆର୍ ଯା ଯା ରେ ଦୂତୀ କହୁନି ତେରେ, ଏ ମୁହେଁ ତୋର୍ ସରମ୍ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ। ଦେଖୁଛ ଗୋ ମାମୁଁ, କାଁ କରି ଗାଲ ଦେଖିଆ ଦୁଇ ବିଧା ବଲିଆ ନାଇଁ ଲାଗବା। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ ମୁହେଁ ତୋର୍ ସରମ୍ ନାଇଁ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ଏ ମକର, ଆର୍ ପତି ହିଁ ଭକ୍ତି, ପତି ଶକତି ନା ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ହେ ପତି ହିଁ ଭକ୍ତି, ପତି ଶକତି ନା ପତି ଭାଗ୍ୟ ବିଧାତା। ହେ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ। ନହେଲା ଲୋ, ତମେ କଣ କହୁନ କହୁନ କେତେ କଥା କହିଦେଲ ନ। ଏ, ଆର୍ ମୁଇଁ କଣ କେତେ ଗାଳି ଦେଲି ନ। ଏ ମକର, ଏନ୍ତାଟା ଭଲ୍ ନୁହେସେ। ଆମର୍ ନନୀ ଉଠିଲା ବାଗିର୍ ଲାଗୁଛେ। ଯଦି କଥା ଜାନବେ, କେତେ ରିସ୍ମି ହେବେ, କେତେ ଗାଳି ଦେବେ, ନାମ ବୋଲେ ନାମ ଦେବେ କାଁ ମତେ। ଏ, ଆର୍ ଆନ୍ନା ଯଦି ତାକର୍ ଦାଦାକେ ଇ କଥା କହିଦେବେ, ହେ ଉଠଲା ଠେଲା ରଖି ନାଇଁ ଦିଅ। ତୁଇ ମୋର୍ ପିଠି ଲଦି ଦେବେ ନାଇଁ କାଁ ଗୋ ମାମୁଁ? ଏ, ଯା ହେଲା ନ, ହେଲା ନ। ଯ ଭାଇ, ଆମର୍ ନନୀ ଆସ, ତମେ ତ ଜାନିଛ। ମାମୁଁ। ଛଅ ଦିନ ଆଉ ତମର ଆର୍ ତାକର୍ ତାଲି ନାଇଁ ପଟେ। ଯଦି ଦେଖିବେ, ଆର୍ ଏନ୍ତା କଥା କହୁଛ ବୋଲି ଜାନଲେ, ତମକେ କେତେ ରିସ୍ମି ହେବେ। ଏ, ତୁମର ନନୀ ବଞ୍ଚିଛନ୍? ଇମା କାଁ ହେଇଥିଲେ ଯେ? ପୁରା ସେଠି ଡାକ ଛାଟ ଠେଲେ ଲଗା ବୋଲଥିଲି। ଦେଖୁଛ ଗୋ ମା। ଏ, ହେନ୍ତା ହେଲେ ଯ, ଲୁକି ଦେଇଥିବ। ଆ ମାମୁଁ, ଆସ, ପିଲା ଲୁକି ଦେ। ମାମୁଁ କହ ଗୋ ମତେ କାହିଁ ଗଲା ବୋହୂ ଗୋ? କାହିଁ ଗଲା ବୋହୂ ମୋର, କାହିଁ ଗଲା ବୋହୂ ମୋର, ନାଇଁ ପାଇଲି ସତେ, କାହିଁ ଗଲା ବୋହୂ ଗୋ? ମାମୁଁ କହ ଗୋ ମତେ କାହିଁ ଗଲା ବୋହୂ ଗୋ? ମାମୁଁ କହ ଗୋ ମତେ କାହିଁ ଗଲା ବୋହୂ ଗୋ? ଭାଇ ଓଲା ଶିକା ଛିଡ଼ି ଗଲା। ପିଲାମାନଙ୍କର ଯଞ୍ଚେଇ ହଉଛୁ ବୋଲେ। ପିଲାମାନେ ଯଞ୍ଚେଇ ହଉଛନ୍। ଯାହା ଦେଖିଲେ ବହୁ, ହେ ପିଲା ଦେଖିଲେ ବହୁ, ହେ ବୁଆ ଦେଖିଲେ ବହୁ। ମୁଇଁ ବହୁ ବୋଲୁଛେଁ କି ସେମାନେ ବହୁ ବୋଲୁଛନ୍? ଆରେ ବହୁ, ବହୁ ପାଗଳ। ସେମାନେ ବହୁ ବୋଲବେ, ମୁଇଁ କାଇଁ ବହୁ ବୋଲବି? ହେ ଡଙ୍ଗାର ନା ବିହା କରିକି ପଠେଇ ଦେବେ, ସେ ପାଲକେ ଥିବୁ ଆରେ। ଆଗୋ ମାମା, ଦେଖ ତ ଘରେ ଇହାଦେ। ଇଟା କାଁ? ନାନୁ ବହୁ। ମାମୁଁ, ହେଟା ନ ମୋର୍ ବହୁ ପିଲା। ଦେଖି। ଯେ ନାନୁ ବହୁ। କେନର୍ ମାଇକ୍ ପତ୍ନୀ ରେ? କେନର୍ କୁକୁରଟେ ମାମୁଁ ପଲେଇଲା। ଯେ ନାନୁ ବହୁ। ଓ କଲି ଲୋ, ନାନୀ ଓ କଲି। ଏ ତୁମେ କେନ୍ ଆଡ଼େ ଅଛ ବୋଲୁଛେଁ? ଏ, ତମକୁ ଛାଡ଼ି କରି, ଏ ଘର ଦ୍ୱାର ଛାଡ଼ି କରି, ତମର ଦାଦାକେ ଛାଡ଼ି କରି ମୁଇଁ ଆର୍ କେନ୍ ଆଡ଼େ ଯିବି? ଛନେ ନାଇଁ ଦେଖିଲେ କାଁ କରି ବାଉରି ପାଗଲି ବାଗିର୍ ଏନ୍ତା ବାଉରି ବାଗିର୍ ରୁଡ଼ୁଥିସନ ବୋଲୁଛେଁ। ଏ ନନୀ, ଏ ଗପ ପୁରା ଜାନଲା କାଁ କରବି? ଦେଖ ରେ, ତାର ବହୁ କେନ୍ ଆଡ଼େ ଗଲା ଯେ, ତାର ନନ୍ଦ ଏତେ ରଡ଼ି ରଡ଼ି ଡାକୁଛେ ବୋଲବି। ଏ, ଆମର ଇଜ୍ଜତ ମହତାର ରହେବା କାଁ? ଏ ନନୀ, ଅନେକ ଦିନ ପରେ ଆମର ମକର ଆସିଛନ୍, ଦୁତି ମକର ଆସିଛନ୍। ହେଥିର୍ ଲାଗି କଥା ପଦେ ଲାଗୁଥିଲି ଲୋ ନନୀ। ଚ, ମକର ଘରକେ ଜୁହାରଟେ କରବ, ମାଇନଟେ ଦେବ, ବ୍ୟବହାରଟେ ଦେବ, ଜଏନ୍ ଟୁକୁଲଟେ କହେବେ। ମାଇନ ବ୍ୟବହାର ପରେ ଦେମା। କାହାକେ? ମୋର୍ ମକର ଘରକୁ। ଓଏ। ଡାକ୍ ଦେମା କେଁ? ଦେବେ ଗୋ। ଦେବେ। ତତେ ଗୁଟେ, ମତେ ଗୁଟେ ଦେବେ। ଯେ ନା ତୁତି ମକର। ଓ କଲି ଲୋ ବାଣ୍ଡି ମକର। ମା, ଓ କଲି ଲୋ ବାଣ୍ଡି ମକର ବୋଇଲେ। ଯେ ମକର ହୋ। ଇ କେନ୍ ଆଡ଼େ ଥାଇକିରି ଓ କଲି ଲୋ ବୋଲଛେ ବୋଲଛେ? ଏ, ସେ ତୁମର ଲେମ୍ବୁ ଗଛ ତଲେ ଜୁଗିଛେଁ ଭାଇ। ମା, ଆମର ଲେମ୍ବୁ ଗଛ ନାଇଁ ଗୋ, କଦେଲ ଗଛ ଅଛେ। କଦେଲ ଗଛ ଅଛେ। ହେ କେଲା ତୁମର ନାଇଁ ପାଚିଛେ, ସେ ଲେମ୍ବୁ ଦୁଇଟା ପାଚିଛେ, ସେ ଲେମ୍ବୁ ତଲେ ପଡ଼ିଛେ, ବେଟୁଛେ, ହେ ବାରଣ୍ଡାକେ ଆସ। ନାଇଁ ଲୋ, ମତେ ଟିକେ ହାଡ଼େ ଡର ଲାଗୁଛେ ଭିତରକେ। କିଛି ନାଇଁ ହୁଏ। କାଁ ହେଲା ଗୋ? ଗୋ, ମାଇନ ବ୍ୟବହାର ଦେମା। ଆଇଲେ ନ ଭଲ? ଆଇଲେ ନ। ନା ଗୋ। ନା, ନାନୀ, ଦିଶୁଛନ୍ ଗୋ। ବିଦ୍ୟା ଲଜ, ବିଦ୍ୟା ଲଜ। ଜି ମକର ହୋ। ଆମେ ତମକେ ବ୍ୟବହାରଟେ ଦଉଛୁ। ମାମୁ, ପଏଟା ଝାଡ଼ା ବସଲେ କାଁ ବୋଲୁଛେ? ଦାଲତୁନ ଜହନେ ପିଇବେଲେ ପିଇ ଦେଇଛେ। ଇ ଲାଟ୍ରିନ୍ ବାଥରୁମ୍ ଛାଡ଼ିକିରି ମଝା ପଡ଼ିଆରେ ଆସିକି କେନ୍ତା ବସୁଛେ? ଏ ମାଝି, ଝାଡ଼ା ଲାଗୁଛେ। ଝାଡ଼ା ଲାଗୁଛେ ବୋଲେ ଦୁକାନ ପେମ୍ପର୍ସ ଯୁଡ଼େ ନି ଘିନି ନେଇଥିତା। ଓଏ, ତାକର ବହୁ ଏନ୍ତା ଚଲନ ଶିଖେଇଛନ୍ କାଇଁ ତାକୁ ବୋଲୁଛେ। ହେଟା ମାଇନ ଦେଲା। ହେନ୍ତା କରି ମାଇନ ଦେଇଛନ୍। ବ୍ୟବହାର ଦେବା ତାକୁ। ପୁରା ହାୱା ହେଇଯାଅ ପେଟି ଲାଗି ତ। କେନ୍ତା କରି? ହାମା। ହାୱା ହେଇଯାଅ। ବୁଆ, ଗାଁ ମାନେ କାନା ହାମା ପସନ୍ଦ, ଇ ବି ହାମା। ଆଗୋ ମାମୁ, ମତେ ହାମା କରି ଲାଗ ତ ଗୋ। କେନ୍ତା କରି ଗୋ? ତୁଇ ଧରି ନା ଲାଗୁ। ନେ ମା, ନମସ୍କାର। ଖସରା ଗୋ, ପେଟି ଲଗା ବୋଲଛ ଆଉ। ହାମା ପଡ଼ବା ପରେ, ହଁ। ହେଲା କି? ମାମୁ ଗୋ। କଲେ କଲେ ମାରବୁ ମା। ସେତେ। ଅପରେସନ ହେଇକି 2-4 ଦିନ ହେଲା। ହେନ୍ତା ଗା। ଯେ ତୁମର ଛୁଆକେ ଧରବ କାଁ ବୋଲୁଥିଲି। ଛୁଆକେ ଧରବ କାଁ ବୋଲଛେଁ ଗୋ? ଛୁଆକେ ଧରମି? ହେ। କେନ୍ ଛୁଆକେ? ଟିକେ ଖୁତେଇ ଦେଖ ତ ପେଟି ଲାଗିଛେ କି ନାଇଁ ଯେ? ନମସ୍କାର। ସେତେ। ଏ ମତେ ଲାଙ୍ଗଛାଟ କାଣା କରବ? ମାମୁ ଗୋ। ତାବା ଲାଲ କରିଦେମି। ଏ ଭଲେ ଥ ତଲେ ଥ ନୂଆ ବନ୍ଧର କଇଁ, ଭଲେ ଥ ତଲେ ଥ ନୂଆ ବନ୍ଧର କଇଁ, ଆର୍ ବାବୁ ହଉ କି ନନୀ ହଉ କି, ବାବୁ ହଉ କି ନନୀ ହଉ, ଡୁଲିଆ କରବା ପାଇ ରେ, ଡୁଲିଆ କରବା ପାଇ, ଟିଣି ନାଙ୍ଗ, ଟିଣି ନାଙ୍ଗ। ତୁମେ ଗୁଟେ ଦେଇ ଦିଅ, ନୁହେଁ ହେବା। ନାଇଁ ହେବା। କେନ୍ଟା? ତୁମରଟା ହେଲେ ଯାଇ ହେବା ବୋଲଛ। ନାଇଁ ହେବା? ଉହୁଁ। ଆମରଟା ତାବା ଲାଲ ହେଇଯାସେ ଗୋ। ସତେ? ଦେଇ ଦିଅ ପିଲା। ନା, ଗୋଟେ ଆଘାରୁ ଦେଲ। ପଛାଡୁ ଘା ଦିଅ ତ କେନ୍ତା ଲାଗ୍ବା ଦେଖ। ଆଘ ମାମୁଁ, ପଛାଡ଼ିଟା ତୁମର ଭାଗ ପଡ଼ିଛେ। ଦିଅ, ଦିଅ। ଏ ଭଲେ ଥ ତଲେ ଥ ଡେଗଲା ଗାଇ, ଭଲେ ଥ ତଲେ ଥ ଡେଗଲା ଗାଇ। ଆରେ ବାବୁ ହଉ କି ନନୀ ହଉ କି ବାବୁ ହଉ କି ନନୀ ହଉ, ଲିସନ କରବା ପାଇ ରେ, ଲିସନ କରବା ପାଇ। ଟିଣି ନାଗ, ଟିଣି ନାଗ ରେ ଟିଣା ଟଚ୍ ଟଚ୍। ଏ ଟିଣି ନାଗ, ଟିଣି ନାଗ ରେ ଟିଣା ଟଚ୍ ଟଚ୍ ଟଚ୍। ମଲା, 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 ବଜାୟା। ମୋର୍ ମକର ଛୁଆ ପିଲା ବୁଝିକରି ଆଇଛନ୍ କାଁ ବୋଲୁଛେ। ନମସ୍କାର ମା। ତୁମର ପିଣ୍ଡ କେ। ଏ ମା, ତୁମର ପିଣ୍ଡ କେ ନମସ୍କାର, ଇମା ଛୁଆଟେ ବୁଝିକରି ଆଇଛନ୍ ପିଲା। ପଡଲା ରେ। ସତେ। ଯେ ମକର ହେଲା। ଏ ଉଠ ଲୋ, ଭାଇନା ଉଠ, ଉଠ। ଉଠ, ହେଲାନୁ, ଉଠ। ମାଡ଼ି ଦେଲେ ବାହାରି ଗଲା, ଉଠ ଲୋ ବୋଇଲେ। ଇ ମାଗୋ। ହଗୋ, ବାହାରଲା ବାହାରୁ କାଁ ହେବା? ତୁମେ ଦେଲେ ଯାଇ ବୋଲୁଛନ୍ ପିଲା, ତୁମେ ଦେଲେ ଉଠବେ। ଛୁଆ ବାହାରି ଯେ ଗୋ, ପିଏ ପୁଆ ଦେବୁ। ହେନ୍ତା ନାଇଁ। ହଁ। ଭଲସେ ଉଠେଇ ଦିଅ। ମକର, କାଁ ହେଲା? ଧରବୁ ଯା ବୋଲୁଛନ୍, ଆସ ଛୁଆକେ ଧରି ଲାଗବ, ପିଏ ପୁଆ ଲାଗବ। ହେନ୍ତା କେଁ? ଏ ମୋର୍ ଦିଅର୍ ମାନେ ଆସିକି ଧରବେ, କଥା ଲାଗି ସାଇଲି ନା ମୁଇଁ। ଦେଖୁଛ। ବୁଆ ମୁର୍ଦାର ଦେଖ ରେ, ଦୁଇଟା ଗୁଡ଼, ଗୁଡ଼। ଯେ ମକର ହେଲା, କେନ୍ତା ଭଲ ଅଛ କାଏଁ ଲୋ? ଯେନ୍ ଷ୍ଟାଇଲରେ। ହଏ ଗୋ, ଭଲ ଅଛୁ। ତୁମର ସେମାନେ ବି ଭଲ ଅଛନ୍? ଆମର ସେମାନେ ଗଲା ଭଲ ଅଛନ୍। ବସ, ଚାହା ନାସ୍ତା ଟିକେ ପିଇବ। ସତେ? ଯେ ମୁଇଁ ଚାହା ନାଇଁ ପିଇବା ଭାଇ, ମୋର୍ ପେଟ୍ ଖଲ୍ ଖଲ୍ କରୁଛେ। ମୋର୍ ବୋହୁକେ ଚାହା ନାଇଁ କି ପାନ୍ ନାଇଁ ବୋଲୁଥିଲା, ବସ। ମକର ଘର ବୋଲି ତ ବନାର ଦେତେ। ଏ ମା, ଗିଲାସେ ଚାହା ଦେ। ଆର୍ କେଲା ଗୁଟେ ଦେ ମା। ରଖ, ଦୁହି ଜଣ ଆଇଥିଲା, ମୁଇଁ ଏକଲା ପିଇଲେ କି ଭଲ୍ ନାଇଁ ଲାଗେ। ଦୁହି ଜଣ ଆଇଥିଲା, ଅଶାନ୍ତି ହେଇଯିବ। ତୁମେ ଠାନେ ପିଇ ଦିଅ। ଦୁହି ଜଣ ଆଇଥିଲା, ଏକଲା ନାଇଁ ପିଏ, ଧର ଗୋ ଧର। ହେ କେଲା ଗୁଟେ ହେଲେ ଖାଇଦିଅ। ଯେ ନା ଗୋ ମାମୁଁ, ଇ ମୋର୍ ମକର ଘରେ ଏତ୍କି ନିଶା ରାତି କାହିଁ ଆସିଛନ୍ ବୋଲିଛେ। ନେ, ତୁଇ ଖାଇଦେ। ଯେ ମକର ଲୋ, ଏ ତୁମର ଠାନେ ଆମର କିଛି କଥାବାର୍ତ୍ତା ନାଇଁ ନା, ତୁମର ବହୁକେ କହିଦିଅ ଯେ ତୁମର ବହୁ ସାଙ୍ଗେ ଆମେ ଟିକେ ଅଛେ ଆମର କାମ ଧାମ। ହେ। ଯେ ନା ଲୋ ବହୁ। ବକଲି ଲୋ। ଏ ମକର ଘରେ ଡାକ ଦେଇଛନ୍, ତୁମେ ଆସ ଭାଇ, ମତେ ବନେଇକେ ଦେଇଦେଲେ ନ। ଏ ମକର, ଚା ହେଲା ରହେଲା ନ। ଆର୍ ଏନ୍ତା କଥା କହିକରି ମୋର୍ ସତୀତ୍ୱକେ ନଷ୍ଟ ନାଇଁ କର। ଏ ମୋର୍ ସାନ, ମୋର୍ ଛୁଆ ଦିନର୍ ଜୁଲି। ହଁ। ଚ ଭାଇ, ଯେନ୍ ପଟେ ଆସିଛ, ହେ ବାଟେ ଫିରି ଯାଅ। ଏନ୍ତା କଥା ଭଲ୍ ନୁହେଁସି। ନିଜ। ହଏ। ମୁଲେ ନାଇଁ ଯାଏ। ତୁମ ନନୀକେ ହେଲେ କହିଦିଅ ଭାଇ ଧରିକି। ଏ ମକର, ଯଦି ପ୍ରକୃତରେ ସେ କଲାକାନୁ ତମକୁ କହି ପଠେଇଛନ୍, ହଁ, ହଁ। ହେନ୍ତା ହେଲେ ଜର୍ ସେ ପିଲାକେ କହିଦେବ ଯେ ବାବୁ ଗୋ, ତମର ମାଇଁ ପରେ ଛଅଟା ବଖରାରେ 50ଟା ତାଲା ପକେଇଛ। କେନ୍ତା କରି ଯିବ ଯେ? ତମେ ପରେ ନିଜେ ଯଅ ବୋଲବ। ମାମୁଁ, ମାଇଁ ଛଅ ବଖରାରେ 50ଟା ତାଲା କେନ୍ତା କେନ୍ତା ଲଗାଲେ ପିଲା? ହେ। ଏ, ଆମେ ତ ଛଅ ବଖରା ଘର ଘରେ ଯଦି ଛଅଟା ତାଲା ପଡ଼ିଛେ, ଇତା କଟା କେନ୍ତା 50ଟା ହେଲା? ଫୁଲି ଫୁଲା ଥିବା ଭିତରେ। ହେନ୍ତା କାଁ? ଯେ ମକର, ତୁମେ କେତେଟା ତାଲା ଲଗେଇଛ, କେନ୍ତା କେନ୍ତା ତୁମର କେନ୍ କେନ୍ ବାଟେ ଲଗେଇଛ? ଏ କଥା କହିଦେଲେ ଯାଇକରି ସେ ପିଲାକେ କହେବ ତ? ହଁ, ହେ। ସତ୍ୟ କହେବ? ହଁ, ହଁ। ହେନ୍ତା ହେଲେ ମୋ ନା ଧ୍ୟାନ ଦେଇକରି ଶୁଣୁଥ। କହିଦିଅ। ହେ ବାବୁକେ କହେବ ରେ, ହେ କାହ୍ନୁକେ କହେବ ଲୋ। ପିଲାକେ କହେବ ମା, ସେ ଯେବେ ରସିଆ ପିଲା। ହି କହେବ କୃଷ୍ଣକୁ ଆସିବେ କୁଞ୍ଜକୁ, କୁଞ୍ଜ ମୋର ପଡ଼ିଛି ତାଲା। ବାବୁକେ, ପିଲାକେ, କାହ୍ନୁକେ, ସୁନାକେ, ରଜାକେ କହେବ ମା, ସେ ଯେବେ ରସିଆ ପିଲା। ଏ ପ୍ରଥମ ଦ୍ୱାରରେ ଚାରି ତାଲା ପଡ଼ିଲ, ଅନ୍ତେ ଲାଗିଛି କବାଟ। ଦ୍ୱିତୀୟରେ ଛଅ ତାଲା ଯେ ଲାଗିଛି ମା, ଯିବା ପାଇଁ ନାହିଁ ବାଟ। ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତୃତୀୟ ଦ୍ୱାରରେ ଲାଗିଛି ଆଣ୍ଟରେ, ତହିଁ 10 ଗୋଟି ତାଲା। ବାବୁକେ, କାହ୍ନୁକେ, ପିଲାକେ, ରଜାକେ, ସୁନାକେ କହେ ମରି, ସେ ଯେବେ ରସିଆ ପିଲା। ଏ ମକର, ଏ ଚତୁର୍ଥେ ଲାଗିଛି ଦ୍ୱାଦଶଟି ତାଲା ଲୋ, ଅଛି ଦ୍ୱାଦଶ କବାଟ। ପଞ୍ଚମରେ 16 ତାଲା ଯେ ଲାଗିଛି, ଅଛି 16 ଗୋଟି ବାଟ। ଚଢ଼ ଦ୍ୱାର ଜାନ ସେ ବଡ଼ ନିଗମ, ଚଢ଼ ଦ୍ୱାର ଜାନ ସେ ବଡ଼ ନିଗମ, ଲାଗି ଅଛି ଦୁଇ ତାଲା। ବାବୁକେ, ପିଲାକେ, କାହ୍ନୁକେ, ଥୁପେକେ, ରଞ୍ଚେକେ କହେ ଭଲ, ସେ ଯେବେ ରସିଆ ପିଲା। ଏନ୍ତା ଏନ୍ତା କରି ଛଅଟା ବଖରାରେ 50ଟା ତାଲା ଲାଗିଛେ। ହଁ, ହଁ। ଯଦି 50ଟା ତାଲାକେ ସେ କଳାକାହ୍ନୁ ଟିକେ ପିଲା ଖୁଲି କରି ଆସବେ, ମୁଇଁ କେନ୍ତା କରିଥିମି ଜାନିଛ? କେନ୍ତା କରିଥିବ? ଏମନ୍ତ କୁଞ୍ଜରେ ରହି ଜାଗ୍ରତରେ ମୁଇଁ ସଜାଇଥିବି ପଲଙ୍କ। କିଏ ରେ? ତାଲାମାନ ଫେଡ଼ି ଆସିବେ ଶ୍ରୀହରି ମୋର୍ ସଙ୍ଗେ ହୋଇବେ ଭେଟ। ଯାଅ ରେ ମକର ଦେବ ଏ ଖବର, ଯାଅ ଲୋ ମକର ଦେବ ଏ ଖବର, କହେବି ପିଞ୍ଜର ପିଲା। ବାବୁକେ, ସୁନାକେ, କାହ୍ନୁକେ କହେ ଭରି, ସେ ଯେବେ ରସିଆ ପିଲା। ଏ ମକର, ହେନ୍ତା ହେଲେ ଜନମ ହେ, ସେ କଳାକାହ୍ନୁ ଟିକେ ପିଲାକେ କହିଦେବ ଯେ, ହେ ବାବୁ ନିଜେ ଆସବେ। ମାମୁ, ଏ ପିଲା, ଚାଲ ଯିମା, ଇମାନେ ନାଇଁ ବଏଲେନ। ପିଲା ସାଡ଼େ ପୁରା ୱେଟିଂରେ ଥିବେ, ବସିଥିବେ। ହଁ। ମାମୁ ଗୋ, ତାହେଲେ ଯିମା ନାଇଁ କାଁ ଗୋ ପିଲା? ଯିମା। ଆଗ ଦୁତିକା ବଇଲେ ଯାଉଛି ମୁଇଁ। ଆର୍ ମୋ ବର ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ।